ଜୟ ମା ସମଲେଇ ଡିଟେକ୍ ଦେବାନ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକୁ ସ୍ୱାଗତ। ତ ଆଜି ଦେଖମା ଆମେ ଭିଡ୍‌ମେରେ ଡାଉନଲୋଡ୍ କଲେ କୌଣସି ବି ଯଦି ଆଇଡି ଫାଇଲ୍ କି 6 MBର ହେଇଗଲେ ପ୍ଲେରେ ଡାଉନଲୋଡ୍ କର ବୋଲି ବତାସି। ତ ସେ ପ୍ରୋବ୍ଲେମ୍ କେନ୍ତା କରି ସଲ୍ଭ କର୍ମା, ସେଥିର୍ଲାଗି ପହଲାରୁ ଯିମା ଆମେ ଭିଡ୍‌ମେଟ୍ ଆପ୍ ନିକେ। ତାପରେ ଇନ ସର୍ଚ୍ଚ ମାର୍ମା ଗାନାଟେ, ମ୍ୟୁଜିକ୍ଟେ, ହିନ୍ଦୀ ଦରଖାସ୍ତ, ଦରଖାସ୍ତ ସଙ୍ଗ୍। ତ ଭିଡ଼ିଓ ଆସିଗଲା, ଏଟାକେ ଆମେ ଇନ ଡାଉନଲୋଡ୍ କର୍ମା କେନ୍ତା କରି ଦେଖୁନ୍। ଡାଉନଲୋଡ୍କେ କ୍ଲିକ୍ କଲା, ତାପରେ ଆମେ ଇନ 1180ର, 1080ର ଆମେ HD କ୍ୱାଲିଟିର ଡାଉନଲୋଡ୍ କର୍ମା। ତ "Attention, this video no build audio will be fix played" ମାଗୁଛେ। ତ ଏଟା କେନ୍ତା କରି ପ୍ରୋବ୍ଲେମ୍ ସଲ୍ଭ କର୍ମା ଦେଖୁନ୍। ତ ଯିମା, ଭିଡ୍‌ମେଟ୍ ନିକେ ଯିମା, ଭିଡ୍‌ମେଟ୍କେ ପୁରା ମୂଲରୁ ଅନଇନଷ୍ଟଲ୍ କରିଦେମା। ତାପରେ କ୍ରୋମ୍ ବ୍ରାଉଜର୍ ନିକେ ଯିମା। କ୍ରୋମ୍ ବ୍ରାଉଜର୍କେ ଆସି ସାରିଲା ପରେ ଇନ ସର୍ଚ୍ଚ ମାର୍ମା ଭିଡ୍‌ମେଟ୍ ଆପ୍ ଓଲ୍ଡ ଭର୍ଜନ୍ ଡାଉନଲୋଡ୍। ମୁଇଁ ଇଟା ଆଗରୁ ସର୍ଚ୍ଚ ମାରିଛେଁ, ହାନି ମାରି ନଉଛେଁ ତୁମର ଆଗରେ। ଭିଡ୍‌ମେଟ୍ ଆପ୍ ଓଲ୍ଡ ଭର୍ଜନ୍। ତାପରେ ଆମେ ପହଲା ଆସିଯିବା androidappbox.com, ଭିଡ୍‌ମେଟ୍ 4.1523, 415, 41523 old app, Android app ପହଲା ଅପସନ୍ରେ କ୍ଲିକ୍ କର୍ମା ଇନ। ତାପରେ ଆସିଯିବା ଭିଡ୍‌ମେଟ୍ 4.1523। ତ ଆମେ ଇନ ଡାଉନଲୋଡ୍ ଆପ୍ କ୍ଲିକ୍ କର୍ମା, 13 MB ବାଲା। ତ ଆମେ କ୍ଲିକ୍ କର୍ମା ଡାଉନଲୋଡ୍ ଫ୍ରମ୍ ସିକ୍ୟୁର୍ ସର୍ଭର। ତ ଆମେ ଡାଉନଲୋଡ୍ ମାଗୁଛେ, ଡାଉନଲୋଡ୍ କରିଦେମା। ତ ଡାଉନଲୋଡ୍ ହେଇଯାଉଛେ ଏଇଟା 13 MBର ଆପ୍ଟେ। ଡାଉନଲୋଡ୍ ହଉଛେ। ମୋର୍ ଚ୍ୟାନେଲ୍ର ଆଗରୁ ଭିଡ଼ିଓ ମାନେ ବି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ନିକେ ଯାଇକରି ଭିଡ଼ିଓ ମାନେ ଦେଖ। ଭଲ୍ ଲାଗୁଛେ ବୋଇଲେ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ ମାନେ କର। ଆର୍ ବେଲ୍ ଆଇକନ୍କେ ଦବ, ଯେନ୍ ବି ମୋର୍ ଭିଡ଼ିଓ ଆଇବା ପହଲା ତମମାନକେ ନୋଟିଫିକେସନ୍ ପଲେଇଯିବା। ତ ଆପ୍ ଡାଉନଲୋଡ୍ ହେଇଯିବା। ଆପ୍ ଡାଉନଲୋଡ୍ ହେଇଗଲା, ତାପରେ ଇନଷ୍ଟଲ୍ କରିଦେବ। ଇନଷ୍ଟଲ୍ ହଉଛେ। ଇନଷ୍ଟଲ୍ ହଉଛେ ଆପ୍ଟା, ଭିଡ୍‌ମେଟ୍ ଆପ୍। ତ ଇନଷ୍ଟଲ୍ ହେଇସାରିଲା, ତାପରେ ସ୍କାନିଂ ନଉଛେ। ତାପରେ ଇନ ଆମେ ଓପନ୍ କରିଦେମା। ତାପରେ ଇନ ପରମିସନ୍ ମାଗୁଛେ ଷ୍ଟୋରେଜ୍ ଆର୍ ଟେଲିଫୋନ୍ର, ଇନ ଆମେ କଣ୍ଟିନ୍ୟୁ ମାରମା, କ୍ଲିକ୍ କର୍ମା। ତ ଆସିଗଲା ଭିଡ୍‌ମେଟ୍ ଅଲ୍ your. ତ ଆମେ ଏଇଟା ଅପଡେଟ୍ ମାରୁଛେ, ଅପଡେଟ୍ ନା ମାରୁ। ନୂଆ ଭର୍ଜନ୍ରେ ସବୁ ହେନ୍ତା ହଉଛେ, ପ୍ଲେଡ୍ ମାଗୁଛେ। ତାପରେ ଇନ ସର୍ଚ୍ଚ ମାରମା ସେ ଗାନାକେ, ଦରଖାସ୍ତ। ସାଇରେ କ୍ଲିକ୍ କର୍ମା ସେ ଗାନାକେ, ଯେନ୍ ଗାନାରେ ପ୍ଲେଡ୍ ମାଗିଥିଲା। ତ ଆଜି ଆସିଗଲା ପହଲା ଭିଡ଼ିଓ, ଦରଖାସ୍ତ ଫୁଲ୍ ଭିଡ଼ିଓ ସଙ୍ଗ୍। ଇନ କ୍ଲିକ୍ କର୍ମା। ତାପରେ 1080ରେ ଆମେ କ୍ଲିକ୍ କର୍ମା। ଦେଖ, ଡାଉନଲୋଡ୍ ହେଇଗଲା। ଗେଟିଂ ଫାଇଲ୍ ଇନଫୋ, ଡାଉନଲୋଡ୍ ହେବା। ହଁ, ଡାଉନଲୋଡ୍ ହଉଛେ, ବିନା ପ୍ଲେଡ୍ ନେ ମାଗବା। ତ ଏନ୍ତା ଏନ୍ତା କରି ଡାଉନଲୋଡ୍ କର। ଏନ୍ତା ମୁଇଁ ଯେନ୍ତା ବତା ଲିଙ୍କ୍ ଡେସ୍କ୍ରିପସନ୍ରେ ଦେଇନେମି, ତମେ ଯାଇକରି ଆପ୍ ଡାଉନଲୋଡ୍ କର। ଆଉ ନୂଆ ଭିଡ୍‌ମେଟ୍ ଅଛେ ବୋଲେ ଡିଲିଟ୍ କରିନିଅ, ସେଦିନ ହେନ୍ତା ପ୍ରୋବ୍ଲେମ୍ ହଉଛେ। ତ ବିନା ପ୍ଲେଡ୍ରେ ଏନ୍ତା କରି ଭିଡ଼ିଓ ମାନେ ଦେଖିପାରବ। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ ମାନେ କର।